ନମସ୍କାର। ଆଉ ଆଜକା ଗୁଟେ ନୂଆ ଭିଡିଓ ସାଙ୍ଗେ ଆମେ ଯୁଡ଼ି ହେମା। ମୁଇଁ ଆପଣମାନକେ ସ୍ୱାଗତ କରୁଛେଁ ଯେ ଆମର୍ ବିନ୍ଦାସ ସମ୍ବଲପୁରୀ ଟେକ୍‌କେ। ଯେ ପ୍ରାୟ ଆପଣମାନେ ସମସ୍ତେ ଜାନିଥିବେ, ବହୁତ ଲୋକ୍ ଅଛୁଁ ଆମେ ଯେନ୍‌ମାନେ କି ପ୍ରାୟ ଯେନ୍ଟାକି ଫେସବୁକ୍ ଲିଙ୍କ୍ କେନ ବାହାରସି ଆମେ ନାଇଁ ଜାନି। ତ କାହାକେ ଯଦି ସେୟାର କରବାର୍ ଅଛେ, କାହାକେ ଯଦି ଦେବାର୍ ଅଛେ, ୟା ଆମେ ଯଦି ୟୁଟ୍ୟୁବର, ୟୁଟ୍ୟୁବରେ ଆମର୍ ଲିଙ୍କ୍ ଯଦି ଦେବାର୍ ଅଛେ, ଏବାଉଟ୍ ସେକ୍ସନ୍ ଲଗାବାର୍ ଅଛେ, ତ ଆମେ ଫେସବୁକ୍‌ର ଲିଙ୍କ୍ କେନ ମିଲସି ଯେ ଆମକୁ ଜଣା ନାଇଁ ଥାଏ, ଯେନ୍ଟାକି ହଇରାଣ ହେସୁଁ ବହୁତଟେ। ତ ତାକର୍ ଲାଗି ଇ ଭିଡିଓ ଏ, ଯେନ୍‌ମାନେ କି ନାଇଁ ଜାନି ଯେ ଫେସବୁକ୍ ଲିଙ୍କ୍ କେନ୍ତା କରି ବାହାରସି। ତ ମୁଇଁ ଆଜକା ସେ ଭିଡିଓ ନେଇକରି ଆଇଛେଁ ଆପଣମାନଙ୍କର ପାଖକେ। ତ ଫ୍ରେଣ୍ଡସ୍, ଆପଣମାନେ ବହୁତ ଜଲ୍ଦି ଆଉ ବହୁତ ସିମ୍ପଲ୍ ତରିକାରେ ମୁଇଁ ଆପଣମାନକେ ବତାବି ଯେ କେନ୍ତା କରି ଫେସବୁକ୍ ଲିଙ୍କ୍ ପାଇପାରବେ। ତ ମୋର୍ ସାଙ୍ଗେ ଯୁଡ଼ି ହେଇ ରହୁନ୍ ଆଉ ଭିଡିଓକେ ଷ୍ଟାର୍ଟ କର୍ମା ଏଛେନ୍କା। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ଆଉ ଗୁଟେ କଥା, ଯେନ୍‌ମାନେ କି ଆମର୍ ଚ୍ୟାନେଲ୍‌ରେ ନୂଆ ଆଇଛନ୍, ତ ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ ଯେ ଆପଣଙ୍କୁ ଏନ୍ତା ନୂଆ ନୂଆ ଭିଡିଓ ବହୁତ ଜଲ୍ଦି ମିଲିପାରବା। ତ ଚାଲୁନ୍ ଫ୍ରେଣ୍ଡ, ଆମେ ଷ୍ଟାର୍ଟ କର୍ମା ଭିଡିଓ। ତ ଆମେ ଯିମା ଆମର୍ ମୋବାଇଲର ସ୍କ୍ରିନ୍‌ରେ ଆଉ ଦେଖମା ଯେ କେନ୍ତା କରି ଫେସବୁକ୍ ଲିଙ୍କ୍ ପାଇପାରମା। ତ ଫ୍ରେଣ୍ଡସ୍, ଆମେ କାଣା କର୍ମା, ଆମେ ସିଧା ଯେତେବେଲେ ମୋବାଇଲକେ ଓପନ୍ କରୁଛୁଁ, ସେତେବେଲେ ଆମେ ଫେସବୁକ୍‌କେ ଯିମା। ଫେସବୁକ୍ ଓପନ୍ ହେଇଗଲା ପରେ ଦେଖିଦେବେ ଯେ ଆମର୍ ଯେନ୍ ତିନିଟା ଡଟ୍ ଅଛେ ବା ତିନିଟା ଲାଇନ୍ ଅଛେ ରାଇଟ୍ ସାଇଡ଼୍‌ରେ, ସେନ ଯଦି ଆମେ କ୍ଲିକ୍ କଲା, ତ ଆମର୍ ଯେନ୍ଟା କି ଆମର୍ ନିଜର୍ ଫେସବୁକ୍ ଆକାଉଣ୍ଟ ଅଛେ, ସେ ଜାଗାରେ ଆମେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖୁନ୍ ଫ୍ରେଣ୍ଡ, ଇନ କେନ୍ସି ଜାଗା ଥି ହିଁ ଆମକୁ ଜନା ନି ପଡ଼ବାର୍ ଆଉ ହେନ୍ତା ମିଲି ନି ପାରେ। ତ ଫ୍ରେଣ୍ଡସ୍, ଆମେ ଦେଖମା ଯେନ୍ଟା କି ଆମର୍ ଯେତେବେଲେ ଫେସବୁକ୍ ଆକାଉଣ୍ଟ ଖୁଲି ଯାଉଛେ, ଗୁଟେ ଏଡ୍ ଟୁ ଷ୍ଟୋରି ଅଛେ, ଏଡିଟ୍ ପ୍ରୋଫାଇଲ୍ ଅଛେ, ତାର୍ ପାଖେ ତିନିଟା ଡଟ୍ ଅଛେ ବା ତିନିଟା ବିନ୍ଦୁ ଅଛେ। ସେ ବିନ୍ଦୁକେ ଆମେ ଯେତେବେଲେ କ୍ଲିକ୍ କରିଦେମା, କ୍ଲିକ୍ କରିଦେଲା ପରେ ଫ୍ରେଣ୍ଡସ୍, ପୁରା ଆମେ ତଲକେ ଯିମା, ଦେଖିବେ ସେନ Facebook link, your profile link ଲେଖା ହେଇଛେ। ସେ ଲିଙ୍କ୍‌କେ ଆମେ ଇନ ତଲେ ଅଛେ, କପି ଲିଙ୍କ୍ ଲେଖା ହେଇଛେ, ଲିଙ୍କ୍‌କେ କପି କର୍ମା ଆଉ ଆମେ ଯାହାକେ ପଠାବାର୍ କଥା ହେଲା କି ଯେନ୍‌କେ ଦେବାର୍ କଥା ହେଲା, ୟା ଆମେ ଫେସବୁକ୍ ଲିଙ୍କ୍‌ଟା ଆମର୍ ଯଦି ଆମେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛି, ୟୁଟ୍ୟୁବ୍ ଚ୍ୟାନେଲ୍‌ର ଲିଙ୍କ୍‌ରେ ଯଦି ଦେବାର୍ ଅଛି ୟା ଏବାଉଟ୍ ସେକ୍ସନ୍ ଲଗାବାର୍ ଅଛି, ତ ଆରାମସେ ଦେଇପାରମା। ତ ବହୁତ ସିମ୍ପଲ୍ ଏ ଫ୍ରେଣ୍ଡସ୍, ଆପଣମାନେ ଆରାମସେ ପାଇପାରବେ। ଆଉ ଆମର୍ ଭିଡିଓ ଇଟା ଏତ୍କି ନ ଥିଲା ଯେ ଆମେ ଫେସବୁକ୍ ଲିଙ୍କ୍ କେନ୍ତା କରି ପାଇପାରମା। ତ ଫ୍ରେଣ୍ଡସ୍, ଇଥିଲାଗି ଆମକୁ ହଇରାଣ ହେବାର୍ ନାଇନ, ଆରାମସେ ଭିଡିଓ ଦେଖିକିରି ଆପଣମାନେ ସବୁ ଜାନିପାରବେ, ଶିଖିପାରବେ ଆଉ ଠିକ୍ ହିସାବେ ତାହାକେ ବ୍ୟବହାର ବି କରିପାରବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆମେ ଯଦି ଆପଣମାନେ ଯଦି ଫେସବୁକ୍ ଲିଙ୍କ୍ କେନ୍ତା କରି ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଲଗାବାର ଅଛେ, ଯଦି ନାଇଁ ଜାନି, ତ ଆମର୍ ଗୁଟେ ଭିଡିଓ ଅଛେ, ଯାଇକରି ଆପଣ ଡିସ୍କ୍ରିପସନ୍‌ରେ ଆମେ ତାର୍ ଲିଙ୍କ୍ ଦେଇଦେବି, ଲିଙ୍କ୍‌ରେ ଯାଇକରି ଆପଣମାନେ ଦେଖିପାରବେ, କିମ୍ବା ଆଉ ଭିଡିଓ ଆମର ଆଇ ବଟନ୍‌କେ ଯାଇକରି ବି କ୍ଲିକ୍ କଲେ ଆପଣମାନେ ଦେଖିପାରବେ ଯେ ଫେସବୁକ୍ ଲିଙ୍କ୍ କେନ୍ତା କରି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଦିଆହେବା। ତ ଠିକ୍ ଅଛେ ଫ୍ରେଣ୍ଡସ୍, ତ ରହୁଛୁଁ, ଆଉ ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓ ସାଙ୍ଗେ। ତ ସମସ୍ତଙ୍କୁ ନମସ୍କାର।